ହେ ଗାଇସ୍, ସବକେ ମୋର୍ ଜୁହାର। ତ ଆମର୍ ଏକମା ଗାଁର ସବୁ ବଡ଼ ଦୁଃଖର କଥା ଗୋଟେ ଦେଖାଇବାକୁ ଗଲିନି। ଇଟା ହେଲାନି ଆମର୍ ମୁଖ୍ୟ ରାସ୍ତା ନବରଙ୍ଗପୁର ଯିବାର ଲାଗି, ଆମର୍ ନବରଙ୍ଗପୁର ଜିଲ୍ଲା ନନ୍ଦାହାଣ୍ଡି ବ୍ଲକ ଏକମ୍ବା ଗାଁର ରାସ୍ତା। ତ ନନ୍ଦାହାଣ୍ଡି ତାନୁ ଯାଇକିନା ଦଣା ପର୍ଯ୍ୟନ୍ତ ପହଞ୍ଚଲା ଯେ ଭାଇ, ଇ ପ୍ରକାର ଅବସ୍ଥା ଏକା। ଏଟା ସମୁଦ୍ର କି ରାସ୍ତା ବୋଲିକରି କିଛି ଜାଣି ନାଇଁ ହେ ଭାଇ। ଇବାଟେ ଯଦି ପ୍ରେଗନେଣ୍ଟ ମାଇଝିକେ ଯଦି ନେବୁ, ସେ ଲାଗି ଅଧା ବାଟେ ବାହାରି ପଡସି। ଜବର ପ୍ରକାର ଅବସ୍ଥା ହେଲା। ମନ୍ତ୍ରୀ ମାନେ ଭାଇ ଟିକେ ଏଇଟା ଟିକେ ଧ୍ୟାନ ଦିଆ ସବୁ। ତ ଭୋଟ ବେଲେ କହିତାର ବହୁତ ହୁଲାସ ହୁଲାସ କଥା ମାନେ। ତ ଆପଣମାନକେ ଆମେ ସବୁ କରିଦେବୁ, ଆପଣମାନକେ ଆମେ ହେନ୍ତି କରିଦେବୁ, ସେନ୍ତି କରିଦେବୁ। ଭାଇ, ଭୋଟ ଯଦି ସରଲା ବଲ ବାସି ପାଣି ଲଗେ ନାଇଁ ପଚାର ଆସକେ। ଭୋଟ ଟାଇମ୍ ଲଗେ ଯେ ମାନେ କି ଆସିକରି କହିତାର ଲାଇ କି ତମକେ ଆମେ ନାଇଁ କି ଭୋଟ ଜିତୁ ଜିତୁ ଗୋଟେ ବର୍ଷ ଭିତରେ ତମକେ ଇ ରାସ୍ତା କମ୍ପ୍ଲିଟ କରିଦେବୁ ବୋଲିକରି। ଭାଇ, ତାକ ମାନଙ୍କର ତ 2 ବର୍ଷ ପୁରି ଗଲା, ସେ ଆମର କନ୍ତି ଗଲା ଯେ କନ୍ତି ନାଇଁ। ଯଦି ହଁ, ମୁଇଁ ଆର୍ ଗୋଟେ ନ୍ୟୁଜ୍ ଦେଖିଥିଲି କି ଗୋଟେ କଲ୍ ଲଗେ ସବୁ ସମସ୍ୟା ସମାଧାନ ହେଇଗଲା। ହେଲେ ଭାଇ, ସେଟା ଯଦି ଗୋଟେ କଲ୍ ଲଗେ ସବୁ ସମସ୍ୟାର ସମାଧାନ ହେଇଗଲା, ଇ ରାସ୍ତା ଲଗେ ଅଣ୍ଟର ଆର୍ ଯିବା ଆସବା ହେବାଚେ, ବାକି ନାଇଁ କି ଆଗେ ନଜର ନାଇଁ ପଡ଼ିଛେ। ତ ଆମକେ ଯିବା କାଜେ ନାଇଁ କି ମୁଖ୍ୟ ରାସ୍ତା ଆମକେ ଯିବା କାଜେ 7 କିଲୋମିଟର ପର୍ଯ୍ୟନ୍ତ ହେନ୍ତି ଅବସ୍ଥା ହେଲାଚେ, ହେନ୍ତି ଅବସ୍ଥା ହେଲାଚେ। ଆମେ ବର୍ଷ ବର୍ଷ ଧରି କରି ନାଇଁ କି ସେ ସବୁ ରାସ୍ତା ଖାଲ ଡେପ୍, ଖାଲ ଡେପ୍ ଇଟା ମାନେ ସବୁ ଆମେ ସାମ୍ନା କରବାକେ ପଡ଼ଲାନି। ଯଦି ଇଟା ନାଇଁ କି ପ୍ରେଗନେଣ୍ଟ ମାଇ ଯଦି ଦି ବାଟ ରାସ୍ତା ବାଟେ ଯାଇସି ବଲ ନାଇଁ କି ଅଧା ବାଟେ ବାହାରି ପଡ଼ସି ଆଜ୍ଞା। ଯେନ୍ତି କେଚକାନି ରାସ୍ତା ମାନେ ଆଛେ, ଯେନ୍ତି ଅବସ୍ଥା ହେଇକରି ଆଛେ। ଇ ଜିନିଷ ଟିକେ ବିଧାନସଭା ଲଗେ ଉଠାଇବାକୁ ଚେଷ୍ଟା କରା। ଭିଡିଓ ଯଦି ଦେଖଲାସ୍ ନି ବଲେ, ନାଇଁ ଦେଖଲାସ୍ ନି ବଲେ, ହେନ୍ତି ଶୋଇରା ଘର ଭିତରେ। ଏ ଦା, ଇ ନନା ମିଶା ପଚାର ଦେଖବୁ। ଏ ନନା, ଇ ରାସ୍ତା କେନ୍ତା ଅବସ୍ଥା ହେଲା ନା, ଯିବା କାଜ କେନ୍ତା ହେଲାନି ଅବସ୍ଥା ଆମର ଗାଁ? ଦେଖୁଛେ ଭାଇ, ଏନ୍ତି ଖାଲ ଡେପ୍, କାଦ ଯାଇଛେ। ଆମର ଗାଁ ରାସ୍ତା କେନ୍ତା ଖରାପ, ଆମର ବାଟ ନେତା ନାଇଁ, ମନ୍ତ୍ରୀ ନାଇଁ। ଭୋଟ ଦେଲା ବେଲେ ଆଗେ ଆଗେ ନାଇଁ କି? ଦେଲା ବେଲେ ଆଗେ ଆଗେ। ଏ ତ ମୁଇଁ ଆମେ କରିଦେବୁ, ଏ ଘରେ ଚାଉଲ ଆଣିଦେବୁ ବୋଲବା ସେ, ଆମେ ଚାଉଲ ପାଉଲ ଆଣବା ମିଶା, ନନ୍ଦା ଆଣି କେତେ ଅସୁବିଧା ହେଇଯାଉଛେ କି ଖାଲ ଡେପ୍, କାର ସାଇକେଲ ପାଟ ଯାଇଛେ, କାର ଗାଡ଼ି ମିଶା ପାଞ୍ଚର ହେଇଯାଇଛେ। ସେ ଦେଖବାର ନାଇଁ ନି, ଏଟା ଭୋଟ ଦେଲା ବେଲେ ଏକା ସେମାନେ ଦେଖବା ସେ। ହଁ। ସେଟା ଆଜ୍ଞା, ଆମକେ ଭୋଟ ଦେଇକରି ଜିତାଇଲୁ, ତ ଆପଣମାନେ ମିଶ ଟିକେ ଆମର ଟିକେ ଧ୍ୟାନ ଦିଆସ ଆଜ୍ଞା। ତ ଆମେ କେନ୍ତା ଅସୁବିଧା ଲଗେ ପଡ଼ଲୁ ଯେ, କେନ୍ତା ବୋଲେ ଆମର ରାସ୍ତା ଯିବା ଆସବା ଯେତେ ଅବସ୍ଥା ଯେ କହିଲେ ନାଇଁ ସରେ।